ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ସମସ୍ତେ କେନ୍ତା ଅଛନ୍? ମୁଇଁ ବି ଭଲରେ ଅଛେଁ ଗାଇସ୍। ସମସ୍ତଙ୍କୁ ନମସ୍କାର। ଆର୍ ଗାଇସ୍, ଆଜି ଆମର ବାଟେ କେନ୍ତା ବର୍ଷା ହଉଛେ, ହେଟା ବି ଦେଖେଇମୁ, ଆମର ଲୁଡୁ ଖେଲ୍ ବି ଦେଖେଇମୁ। ତ ଫାର୍ଷ୍ଟ ଦେଖେଇମୁ ଆମର ବର୍ଷା କେନ୍ତା ହଉଛେ, ଆମର ଗାଁ ଥି ବର୍ଷା ହେଇଯାଉଛେ, କେନ୍ତା ବର୍ଷା ହଉଛେ, ସବୁ କିଛି ଦେଖେଇମୁ। ତ କ୍ୟାମେରାମ୍ୟାନ୍ ଭାଇ ଦେଖାଅ, ତାପରେ ଆମେ ଲୁଡୁ ଖେଲ୍ ଦେଖେଇମୁ, ଏଇଟା ଛୋଟ ଦେଖେଇମୁ। ଏ, ଲଲି ବାର ଟିକେ କ୍ୟାମେରା ଦିଅ। ଫାଇନାଲି ଗାଇସ୍, ମୁଇଁ ବାହାରକେ ପଲେଇ ଆଇଲି ନା, ଆର୍ ଆପଣଙ୍କୁ ସବୁ ଦେଖଉଛେଁ। ଆର୍ ଗାଇସ୍, ବର୍ଷା ଯେନ୍ତା ହିସାବେ ସକାଳରୁ ହଉଛେ ହେଲା। ଆପଣମାନଙ୍କର ବାଟେ ବର୍ଷା ହଉଛେ କି ନାଇଁ, ଲାଇକ୍, କମେଣ୍ଟ, ସେୟାର କରବେ। ଆପଣମାନଙ୍କର ବାଟେ ଯଦି ବର୍ଷା ହଉଛେ ହେଲେ କମେଣ୍ଟ କରବେ। ଆମର ବାଟେ ତ ସକାଳରୁ ବର୍ଷା ଲାଗିଛେ ଯେ ଛାଡ଼ବାର ନାଇଁ। ଆପଣମାନଙ୍କର ସବୁ କିଛି ଦେଖଉଛେଁ ମୋବାଇଲ ବୋଲେ, ଆପଣଙ୍କୁ ସବୁ କିଛି ଦେଖଉଛେଁ। ଆର୍ ବ୍ଲଗ୍ ନ ଲାଗି ରୁହ କଣ୍ଟିନ୍ୟୁ ନ। ଆର୍ ଗାଇସ୍, ମୁଇଁ କେନ୍ ଲଗରେ ଦେଖଉଛେଁ ଆପଣଙ୍କୁ। ବର୍ଷା ହେଇଯାଉଛେ। ଫାଇନାଲି ଗାଇସ୍, ଆମର ବାଟେ କୁଟକୁଟା ବର୍ଷା ହେଇଯାଉଛେ। କାଲିରୁ ବର୍ଷା ଛାଡ଼ବାର ନାଇଁ, ଆର୍ ବର୍ଷା କଣ୍ଟିନ୍ୟୁ ଅଛେ। ଆର୍ ପୁରା ଜୁମ୍ କରିକିନା ବି ଆପଣମାନଙ୍କୁ ସବୁ ଦେଖେଇ ଦଉଛେଁ, ବର୍ଷାଟା କେନ୍ତା କିଛି ଅଛେ, କେନ୍ତା କିଛି ବର୍ଷା ହଉଛେ। ଫିଲହାଲ ଫାଇନାଲି ଗାଇସ୍, ଆମର ବର୍ଷା କିଛି ଭିୟୁଟା ସେପଟେ ଯେମିତି ଆମର ଦେଖାଉଛେ, ବର୍ଷା ଅଧିକା, ବହୁତ ବର୍ଷା ହେଇଯାଉଛି ଆମର ସାଇଡ୍, ଆମର ଜୟପାଟଣା ବ୍ଲକ ସାଇଡ୍ ଖୁବ୍ ବର୍ଷା ହେଇଯାଉଛି। ଆରେ ଇ ବର୍ଷା ଲାଗି ଆମର କାଣା ନୁ ଦେଖ ଗାଇସ୍, ଆମେ ନିକଲି ବି ନାଇଁ ପାରବାର୍, ଯେନ୍ତା ବର୍ଷା ହେଇଯାଉଛି ଆମର ସାଇଡ୍ ରେ। ଆମେ ବାହାରକେ ବି ବାହାରି ନାଇଁ ପାରବାର୍। ଏବେ ବି ମୁଇଁ ଆପଣ ପାହାଡ଼ ପାଖରେ ରହିକିନା ସବୁ ଦେଖଉଛେଁ। ଫିଲହାଲ ବେଶୀ ବର୍ଷା କିଛି ହେଇଯାଉଛେ, ଆର୍ ବର୍ଷା ନ ବି ନିଷ୍କେ କିନା ଆମର ପରଭାସି ଲଗା ଆସୁଛେ। କେନ୍ତା କିଛି ବର୍ଷା ହଉଛେ, ସବୁ କିଛି ଆପଣମାନକେ ମୋର୍ ବ୍ଲଗ୍ ନ ଦେଖେଇମି। ଫିଲହାଲ ଖୁବ୍ ବର୍ଷା, ଅଧିକାଂଶ ଆର୍ଚନ ସକାଳରୁ ବର୍ଷା ଲାଗିଛେ ନା, ବର୍ଷା ଟିକେ ନାଇଁ ଛାଡ଼େ। ଅତ୍ୟଧିକ। ଆପଣମାନଙ୍କର ବାଟେ ବର୍ଷା ହଉଛେ କି ନାଇଁ କମେଣ୍ଟ କରବେ, ଲାଇକ୍ କରବେ।